ମୋବାଇଲରେ କର ତ ଭିଡ଼ିଓ ଟିକେ, ଭଲ ଲାଗିବ। ଧର। ହଁ, ଏଇଥିରେ ବଢ଼ିଆ ଆସୁଛି। କଲେ ନାଇଁ, ତମେ ହଲାଲେ ବି ନାଇଁ। ଏଇଥିରେ ବଢ଼ିଆ ଆସୁଛି ଫଟୋ। ମହୁ ଏଟା ଧରବା ଲାଗି କିଏ ଅଛେ କାଏଁ? ମହୁ, ମହୁ। କାଣା ବୋଇଲା? ମହୁ ଏଟା କିଏ ଧରବା ଲାଗି? କାଣା ହେଇଛି? କାଣା? ମହୁ ଧରବା ଲାଗି କିଏ ଅଛେ କାଏଁ? ମହୁ କେନୁ ବାସ ହେଇଛି? ଦେଖୁନ୍, ଆମର୍ ଭଗବାନକେ କେନ୍ତି ସଜେଇ ଦେଇଛନ୍ ମା। ମୁଇଁ ରନ୍ଧା ବଢ଼ା କରିସାରେ, ବହି ପଢ଼ମା। ଅପାର ମୁଡ଼ା କରିକି ଆଣ। ହଁ। ଘରକୁ ଗେଷ୍ଟ ମାନେ ଆସିବେ ତ, ତାହେଲେ ଆମେ ସେମାନଙ୍କର ବି ଖାଇବା ଭିଡ଼ିଓ କରିଛୁ। ଭାଇ ଆଉ ବଡ଼କାଜିଆ। ଗ୍ୟାସ୍। ଏଇଟା ଇଥିରେ ସଫା କର, ଇଥିରେ ସଫା କରସନ୍ ବା। ଇଥିରେ ଆମର ଯେନ୍। ହଁ, ଏଟା ସ୍ପିରିଟ୍, ଆମର କାଣା ବୋଲତେ, ଆଲକୋହଲରେ ସଫା କରସନ୍। ଇଥିରେ କାଇଁ ଆଲକୋହଲ? ହେଁ? ଇଥିରେ ବି ଆଲକୋହଲ ଅଛି। ଦୀପ ଅଛି, ଦେଖିକି ମୁଣ୍ଡିଆ ମାର। ଆଳତି ଟିକେ ଦେବା କଥା ଯେ। ଆଳତି ଟିକେ। ତମେ ବସି କରିଦିଅ। ନା, ମହାପୁରୁ ଆଡ଼େ ଟିକେ ନେଇକି। କରବାର୍ ନାଇଁ କିଛି। ଜଣେ ଜଣେ ନାଇଁ କଲେ ବି କହୁଛନ୍ ତ। ଦେଖୁନ୍, ଲକ୍ଷ୍ମୀ ଭଗବାନ କେନ୍ତି ସଜେଇ ଦେଇଛନ୍ ମା, ଦେଖୁନ୍। ବାଲ ଗୋପାଲ, ଦୁର୍ଗା ମା, ଦେଖୁନ୍ ଭଗବାନ। ଦେଇ ସାରିଲ ଆଳତି? ହଁ। ନେମା। ରାହତ, ଏ ରାହତ। ଆଲତି ମାକୁ ଆ। ଏ ବେଟା, ଏ ରାହତ। ଆରତି, ଆରତି ମାକୁ। ଆରତି, ଆରତି ମାକୁ। ମୁଣ୍ଡିଆ ମାର। ପଛେ ଗାଧଲା ଆଉଥରେ ମାରବୁ। ମୁଣ୍ଡିଆ ଖାଲି ମାର। ଗ୍ୟାସ୍ ବାଡ଼ିକି ମାର। ଭିତରେ ନାଇଁ, ବାହାରେ। ତୁଇ ଗାଧୁ ନୁହେଁ। ଇଆଡ଼େ ଟିକେ ଦେଖୁଥ। ଚାହା କି କାଣା ହୋ? କି ଚାହା ଏଟା? ଦେଖ। ଶାଗ ତୋତେ ବାଛବା ଲାଗି କହିଥିଲେ। मैं चाय बोल रही हूँ। ଆମର୍ ପୂଜା କେନ୍ତି ଲାଗଲା ଯେ ଆପଣମାନଙ୍କୁ କମେଣ୍ଟ କରିକି କହିବେ, ଭଲ୍ ଲାଗଲେ ଲାଇକ୍ ଟେ କରିବେ, ଯେନ୍ ମାନେ ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ ବି କରିଦେବେ। ଏଇଠି ଆ। ଏଇ ବାହାରକୁ ଆ।